ହଁ। ରାଧା ଘର ବାଟ ଦୁଆରେ କାଇଁ ଚିହ୍ନା ଅଛେ? କାଁ ଚିହ୍ନା ଥିବା ଗୋ, ହେନ୍ତା ଗୁଟେ ଚିହ୍ନାଟେ ଥିବା ନ, ଯେନ୍ କଲର କରିଥିବେ। ରାଧା କାଏଁଥି ଶୁଇସି? କାଏଁଥି ଶୁଇବା, ପଟାର ଖଟେ ଶୁଇଥିବେ, ଆର୍ କେନ ଶୁଇବେ? ପଟାର ଖଟେ ନାଇଁ, ତଲେ ଶୁଇସନ୍ ଏବେ। ହେନ୍ତା ବୋଇଲେ ନି ହୁଏ। କେନ୍ତା କହେଲେ ହେବା? ଆଗୋ ସପତ ସାଗର ଘେରାଇ ରହିଛି ଗୋ ରାଧାର ଯା ବଟପୁର। ଆଗୋ ସପତ ସାଗର ଘେରାଇ ରହିଛି ଗୋ ରାଧାର ଯା ବଟପୁର। କେଉଁ ବାଟେ ଯିବି, କି ବୁଦ୍ଧି କରିବି ଗୋ, କହ ଏ ଶ୍ୟାମ ନାଗର। ନା ଗୋ ମାମୁଁ, ଛଅ ଗୋଟି ଘରକୁ 50 କବାଟ ଗୋ, ତହିଁରେ ଲାଗି ରହିଛି। ର, ର, ହେଟା ଗୁଟେ କଥା। ଛଅଟା ଘରକେ 50ଟା କବାଟ ଲାଗିଛି। ଛଅଟା ବଖରା ଥିନ୍ 50ଟା କବାଟ ଲାଗିଛେ ବୋଲେ। ରାଧା କେନ୍ ଘରେ ଅଛେ? ହଁ। କାତି ଖାସି ବି କହେବ। କେଁ ଦିନ କହେବା, ଖୋଲି ଖୁଲା ଦିନ। ଛଅ ଗୋଟି ଘରକୁ 50 କବାଟ ଗୋ, ତହିଁରେ ଲାଗି ରହିଛି। କେଉଁ ବାଟେ ଯିବି, କି ବୁଦ୍ଧି କରିବି ଗୋ, କହ ଏ ଶ୍ୟାମ ନାଗର। ତେଣୁକରି ମନ ଦେଇକରି ଶୁନ ଗୋ ମୋର ଦୂତୀ। ହଁ। କାଁ ବୁଝ ସଖା? ଆଗୋ ପୃଥ୍ୱୀ ଆପ ତେଜ ବାୟୁ ଯେ ଆକାଶରେ, ମନ ଅହଙ୍କାର ଏ ସାତ। ଏହାକୁ ସପତ ସାଗର ବୋଲନ୍ତି ଗୋ, ମନେ ରଖ ନାରୀ ରାଜ। ତେଣୁକରି ଆମର ଛଅଟା ବଖରା କେନ୍ଟା? କେନ୍ଟା? ଆଗୋ ଗୃହ ଇନ୍ଦ୍ରି ନାଭି ହୃଦ କଣ୍ଠ ଚକ୍ରରେ ଲଲାଟ ଯାହାକୁ କହି। ଶରୀର ସାଗରେ ଛଅ ଗୋଟି ଘର ଗୋ, ଯତନେ ଗଢ଼ିଛି ବିହି ଗୋ। ଏ ଆମର ଶରୀର ହେଉଛେ ଗୁଟେ ସାଗର। ହଁ। ଇନ ଛଅଟା ବଖରା ଅଛେ, ଗୃହ, ଇନ୍ଦ୍ରି, ନାଭି, ହୃଦୟ, କଣ୍ଠ ଚକ୍ର ଏବଂ ଲଲାଟ। କେନ୍ କେନ୍ ଜାଗାନ କେନ୍ କେନ୍ ତାଲା ଲାଗିଛେ? ତାଲା ବି ନମ୍ବର ଅଛେ। ତାଲା ମାନଙ୍କର ନମ୍ବର ବି ଅଛେ। ହଁ। କେନ୍ କେନ୍ ଜାଗାରେ? କେନ୍ କେନ୍ ଜାଗାରେ କେନ୍ ତାଲା ଲାଗିଛେ? ଇଚରେ ଦେବୁ। ହେନ୍ତା କେ? କେତେ ନମ୍ବର ତାଲା ଚାବି ବି ଲାଗ୍ସି। ହେନ୍ତା କେ? ଗଣୁଥ ଗୋ। ଆଗ ଗୃହ ଦ୍ୱାରେ ଚାରି କବାଟ ଲାଗିଛି ରେ, ଲିଙ୍ଗ ଚକ୍ରେ ଛଅ ଯାନ। ନାଭି ଦେଶେ 10, ହୃଦରେ 12 ଗୋ, କଣ୍ଠ ଚକ୍ରେ 16 ଯାନ। ତା ତାଲୁକା ଚକ୍ରରେ ଦୁଇଟି କବାଟ ଗୋ ଲାଗି ରହିଅଛି ଜାଣ। ଶରୀର ଅର୍ଥରେ ବୁଝିବ ଦୂତିକା, ଦେଲି ଏହାର ପ୍ରମାଣ ଗୋ। ଗୃହରେ ଚାରି, ଲିଙ୍ଗରେ ଛଅ, ଛଅ ଚାର ହେଲା 10। ହଁ। ନାଭିରେ 10, 20, ହୃଦୟରେ ଦ୍ୱାଦଶ, 20 ଆର 12 ହେଲା କେତେ? 32। କଣ୍ଠରେ 16, 32 ଆର 16କେ ଯୋଗ କଲେ 48। ଏବଂ ଆମର ଲଲାଟ ଚକ୍ରରେ ଅଛେ ଦୁଇଟା। ସେ ଦୁଇଟା ଦେଖ। ଫୋନ ପକେଇଦେବା ଦେଖ, ଆଡ଼େ ଫୋନକେ ରଖିଦିଅ। ତେଣୁକରି ଆଗୋ ରାଧା ଯାକୁ କହି ଯିବ ସେ ଅଟଇରେ, ଲଲାଟ ଦେଶେ ତାର ଘର। ତ୍ରିଗୁଣକୁ ଛାଡ଼ି ନିର୍ଗୁଣେ ଖୋଜିବୁ, କହେ ରସିକ ପାମର ଗୋ ସଜନୀ, କହେ ରସିକ ପାମର। ସେ ଚାବି କେନ୍ଟା ଏ? କେନ୍ ଚାବି ବୋଲଛ? ହଁ। ଆଗୋ ପବନ ଏକଇ ଚାବି ଗୋ ସଜନୀ, ତୋର ହୃଦୟରେ ଦେଖ ଭାବି। ଆମର ମଣିଷ ଶରୀରରେ ଇ ପବନ ଗୁଟେ ହଉଛେ ଚାବି। ଆଗୋ ଜୀବକୁ ପରମ ଭେଟିଲେ ଟି ଜାଣ, ଶୂନ୍ୟରେ ଶୂନ୍ୟ ମିଶଇ ଜୀବ ଗଲେ ରେ, ଆପେ ଆପେ ତାଲା ଖୁଲେ ଗୋ। ତେଣୁକରି ଇ ଜୀବନ ଯେତେବେଲେ ଆମର ଫୁର କରି ଉଡ଼ିକରି ପଲେଇ ଯିବା, ହଁ। ଇ ପବନ ଟିକେ ଅଛେ ଯୋଛେ ବୋଲିକରି ମୋର୍ ଲୋକ, ମୋର୍ ଜନ, ମୋର୍ ଦଦା, ମୋର୍ ଭାଇ, ମୋର୍ ବୁଆ, ମୋର୍ ମା, ମୋର୍ ଛୁଆ, ମୋର୍ ପିଲା, ମୋର୍ କୁଟୁମ୍ବାର ବୋଲଛୁ। ଆରେ କେତେବେଲେ ଇ ପାନି ଫଟକରା ଫାଟିକରି ପଲାବା? ଆରେ ବିପିନ ଜାଲ ଗୁରୁ ଲେଖିଛନ୍। କାଁ ବୋଲିକରି ଲେଖିଛନ୍? କେନ୍ତା ବତରେ ଲେଖିଛନ୍? କେନ୍ତା ବତରେ? ହେ ପାନି ଫଟକରାଟେ ରେ, ଦିନେ ହେଲେ ଯିବା ଫାଟି। ଛାଡ଼ି ଦେ। ଇ ଗାମୁଛାକେ ମରା ଦେଲେ ଯେନ୍ ଫଟକରା ମାନେ ଫୁଟୁଥିବେ ଯେ ଶୁଇ ବି ନି ପାର, ଖଟୁ ଚମକି ପଡ଼ବ। ଖଟୁ ହିଟି ବି ପଡ଼ବ। ଆର୍ ଇ ଫଟକରା ଯେତେବେଲେ ଫାଟବା, ହଁ। ଇ ଫଟକରା ଫଟନୁ ଫାଟବା ରେ, ଫଟନୁ ଫାଟବା ରେ, ଫଟନୁ ଫାଟବା। ସଜନୀ ଗୋ, ହଁ। ଇ ଗୁଟେ ସାଙ୍ଗେ ଶୁଇଥିମା, ଜାନି ନି ପାରୁ କେତେବେଲେ ଇ ପବନ ରୂପକ ଫଟକରା ଫାଟିକରି ପଲାବା। ଓଏ! ଦୁଇଟା ଏନ୍ତା ଶୁଇଛନ୍। ଇଟା କିହେ ନେଇ ପାରନ୍ ଦେଖି, ପାନି ଫଟକରାଟେ ରେ ଦିନେ ହେଲେ ଯିବା ଫାଟି। ଇ ପାନି ଫଟକରାଟେ।